ଏ ଧୋବ ବିଲେଇ, ମାଛ ମୁଛା ଚୁରେ ଚୁରା କରି ରଖିଛୁ କିନି ମୋର୍ ଲାଗି? ଆଁ, ହେଟା କାଣା ଏବେ? ହେ ବୁଆ ଗୋ, ହେଟା ମୂଷା କେଁ ରେ? ମୂଷା। ମରିଗଲି ରେ ବୁଆ। ଓଃ, ସବୁ କପଡ଼ା ମୋର୍ ଗନ୍ଧି ଗଲା। ଭାଇନା, ଆଜକାଲ କମ୍ପାନୀ ମାନକେ କେନ୍ତା ଡବା ଥି ଗିଫ୍ଟ ଦଉଛନ୍। ଓ ହେଲୋ, ତମେ ଧୋବ ବିଲେଇର ଦାଦାର ସାଙ୍ଗ ଅ ନାନି? ଓ, ମୁଇଁ ମୂଷା ଏ। ତୁଇ ବିଲେଇକେ ଦେଖିକରି ନାଇଁ ପଲଉ? କାଁ କରି? ଘରର୍ ଖାଲି ମୁଇଁ ମୂଷା ନୁହେଁସେ, ଇ ଘରର୍ ଗୁଟେ ଫ୍ୟାମିଲି, ଗୁଟେ ସଦସ୍ୟ ଏ। ଆରେ ତୁଇ ଗୁଟେ ମୂଷା ଆଉ ଆର୍ ମୁଇଁ ଗୁଟେ ମୂଷା ଖିଆ ଫାଲତୁ ବିଲେଇ। ଗୁଟେ ମୂଷା ଆର୍ ତାର୍ ଆଗରେ ଗୁଟେ ଫାଲତୁ ବିଲେଇ। ମଜାକ ବି ବହୁତ କରସ ବିଲେଇ ଦାଦା। ତତେ ମଜା କଲା ବାଗି ଲାଗୁଥିବା ରେ, ତୋର୍ ଆଗରେ ଗୁଟେ ବିଲେଇ ଅଛେ। ଆଜ୍ ଠାନୁ ତୋର୍ ଛୋଟା ମାଲିକ ଗୁଟେ ମୂଷା। ମୋର୍ ଭାଇ ନାଁ ଶୁନଲେ ପେଟେ ମୁତି ନେବା ଛୁଲ ଛୁଲ। ଇହାଦେ ତତେ ନାଇଁ ଆଣେ ମୂଷା, ଟେକି କରି ପଲଉଛୁ। ଓ, ଇହାଦେ ନାଇଁ ବାଚେ ରେ ବୁଆ। ହାୟ, ହାୟ ରେ ବୁଆ, ମରିଗଲି। ବହୁତ ହେଇଗଲା ତୋର୍ ନାଟକ, ବରଦାସ୍ତର ବି କିଛି ହଦ୍ ଥିସି।